ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଏଇ ପାଞ୍ଚଟା ଜିନିଷରେ ମୁଇଁ ଆଜି ଆପଣକେ ଗୁଟେ ରେସିପିଟେ ବତାବି। ଆପଣ ତ ଦେଖିକରି ଜାନିଥିବେନ କି ଆଜି ମୁଇଁ ଗୁଟେ ଚଟନିର ରେସିପି ନେଇକରି ଆସିଛେଁ। ବହୁତ ଟେଷ୍ଟି ଲାଗ୍ସି। ଆପଣ ଯଦି ଥରେ ଟ୍ରାଏ ନି କରବେ ଇ ଚଟନି, ତ ଆପଣ ଜାନି ନି ପାରନ୍ ତାର୍ ଟେଷ୍ଟ। ବହୁତ ବଢ଼ିଆ ଲାଗ୍ସି। ଆପଣ ଇତାକେ ଢୋକଲା ସାଙ୍ଗେ ଖାଇପାରବେ, ୟା ତ ରୁଟି, ପରଟା, ୟା ତ ଇଟଲି ସାଙ୍ଗେ ବି ଖାଇପାରବେ, ୟା ତ ଚକୁଲି ପିଠା ସାଙ୍ଗେ ବି ଖାଇପାରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଗ୍ୟାସରେ ଗୋଟେ ପ୍ୟାନ୍ଟେ ମୁଇଁ ଚଢ଼େଇ ଦେଇଛେଁ, ସେଥିରେ ସୋରଷୋ ତେଲ 2 ଚାମଚ ମୁଇଁ ଆଡ୍ କରିଦେବି। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ସେଥିରେ ଶୁଖା ଲଙ୍କା ତିନିଟା ଆଉ 1 ଚାମଚ ଗୋଟା ଧନିଆ ଆଡ୍ କରିଦେମା ଆଉ ତାକେ କିଛି ଟାଇମ୍ ଲାଗି ଆମେ ଭାଜିଦେମା। ତ ବେଶୀ ଟାଇମ୍ ଆପଣ ନି ଭାଜବେ ଇଟାକେ, ହାଲକା ଟିକେ ଭାଜି ହେଲା ବାଦ ଆମେ ବାକି ସାମଗ୍ରୀ ଆମେ ଇନେ ଆଡ୍ କରିଦେମା। ତ ଇନେ ଟିକେ ବାଗିର୍ ଭାଜି ହେଇଗଲା, ଏବେ ଆମେ ସେଥିରେ ବାଦାମ ଆଉ ଲେସୁନଟା ଇନେ ଆଡ୍ କରିଦେମା। ତ ବାଦାମ ଥିଲା ଅଧା କପ୍ ଆଉ ଲେସୁନ ଥିଲା 15ରୁ 20ଟା କଲି। ତ ସବୁଟାକେ ଆମେ ଦେଇକରି ଏକା ସାଙ୍ଗେ ଭାଜିଦେମା ଆଉ ଟିକେ ହାଲକା କଲର୍ ଚେଞ୍ଜ ହେବାର୍ ଯାଏ ଆମେ ଭାଜମା, ତାର୍ ବାଦ ଆମେ ବାହାର କରିଦେମା। ମୁଇଁ ଯଦି ଆପଣକେ କହେବି ହେଲେ ଆପଣକେ ବିଶ୍ୱାସ ନି ଲାଗେ, କିନ୍ତୁ ଏତେ ସୁନ୍ଦର ଚଟନି ବନିକରି ରେଡି ହେସି, ଏଟା ଆପଣକେ ବହୁତ ଟେଷ୍ଟି ଲାଗବା। ମୋର୍ ପୁରା ବିଶ୍ୱାସ ଅଛେ କି ଆପଣ ଯଦି ଥରେ ବନେଇକରି ଖାଇ ଦେଖିବେ ତ ବାର ବାର ବନେଇକରି ଚଟନିଟା ଆପଣ ଖାଇବେ। ତ ଇନେ ଯେତେବେଲେ ଭାଜି ହେଇଯାଇଛେ ଭଲ୍ ଭାବେ, ମୁଇଁ ଗୋଟେ ଗିନାରେ ବାହାର କରିଦେବି ତାକେ। ତ ଦେଖିପାରୁଥିବେ, ବେଶୀ ଭଜା ନି ହେଇ, ହାଲକା ଜଷ୍ଟ ଯେତେବେଲେ ଚେଞ୍ଜ ହେଇଗଲା ତାର୍ କଲର୍, ମୁଇଁ ବାହାର କରିଦେଇଛେଁ। ଆଉ ଇନେ ନେଇଛେଁ ଗୋଟେ ଟମାଟର। ଆପଣ ଯଦି ଚାହେଁବେ, ଯଦି ଦୁଇଟା ଟମାଟର ବି ନେଇ ପାରବେ। ଯଦି ଦୁଇଟା ଟମାଟର ନେବେ ତ ଧନିଆ, ଲେସୁନ ଆଉ ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ, କିନ୍ତୁ ଧନିଆ ଆଉ ଲେସୁନର କ୍ୱାଣ୍ଟିଟି ଆପଣ ବଢ଼େଇ କରି ନେବେ। ଆଉ ଇନେ ଟମାଟରଟା ଗୋଟେ ସାଇଡଟା ଭଲ୍ ଭାବେ ଭାଜି ହେଇଯାଇଛେ, ତ ଆର ସାଇଡଟା ବି ମୁଇଁ ସେକିଦେବି। ଆଉ ଇନେ ଆମର୍ ଟମାଟର ବି ଦୁହି ପଟ୍ଟା ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଟମାଟରକେ ବି ବାହାର କରିଦେବି। ତ ଇନେ ମୁଇଁ କମ୍ ବନେଇଛେଁ ଚଟନି, ବସ୍ ଆପଣକେ ମୁଇଁ ଦେଖାବାର୍ ଲାଗି ଚାହୁଁଥିଲି କି ଚଟନିର ରେସିପିଟା। ତ ବହୁତ ଟେଷ୍ଟି ଲାଗିଥିଲା। ମୁଇଁ ବି ଫାର୍ଷ୍ଟ ଟାଇମ୍ ଲାଗି ବନେଇଥିଲି, କିନ୍ତୁ ଏତେ ସୁନ୍ଦର ଚଟନି ବନିକରି ରେଡି ହେଇଥିଲା। ଆମର୍ ଘରେ ସମସ୍ତେ କହେସନ୍ କି ବାର ବାର ଏଇ ଚଟନିଟା ବନାବାର୍ ଲାଗି। ତ ସେଥିଲାଗି ମୁଇଁ ଆପଣକେ ଭିଡିଓଟାକେ ସେୟାର କଲି। ଆଉ ଇନେ ସବୁଟା ମୁଇଁ ବାହାର କରିଦେଇଛେଁ ଗୋଟେ ଗିନାରେ। ଏବେ ଗୋଟେ ଗ୍ରାଇଣ୍ଡର ଜାରଟେ ନେବି, ସେଥିରେ ସବୁଟାକେ ମୁଇଁ ଇନେ ଆଡ୍ କରିଦେବି। ଆଉ ଏବେ ଆମେ ଟିକେ ହାଲକା ପାନି ଦେମା, 1ରୁ 2 ଚାମଚ, କାଏଁଯେ କି ଆମେ ଟମାଟର ଦେଇଛୁଁ, ତ ବେଶୀ ପାନି ଦେଇକରି ଆପଣ ନି ପିସାବେ। 1ରୁ 2 ଚାମଚ ଆପଣ ପାନି ଆଡ୍ କରବେ ଆଉ ନୁନ୍ ଦେଇକରି ଆପଣ ପିସେଇଦେବେ। କିନ୍ତୁ ଆପଣ ଜାନିଥିବେ, ମୁଇଁ ହର୍ ଭିଡିଓରେ, ଗୁଟେ ଗୁଟେ ଭିଡିଓରେ ମୁଇଁ ନୁନ୍ ଦେବାର୍ ଲାଗି ଭୁଲି ଯିସି। ତ ମୁଇଁ ଆଗରୁ ଆପଣକେ ମାଫି ମାଗୁଛେଁ, ଇନେ ବି ମୁଇଁ ନୁନ୍ ଦେବାର୍ ଲାଗି ଭୁଲି ଯାଇଥିଲି। ତ ଇନେ ପିସେଇ କରି ଆନି ଆଇଛେଁ, ତାର୍ ବାଦ ମୁଇଁ ଏବେ ନୁନ୍ ଦେଇକରି ଆଉ ଥରେ ପିସେଇଦେବି। ତ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇ ଦେଇଛେଁ। ଏବେ ମୁଇଁ ଇଟା ପିସେଇ କରି ଆନି ଆଇଛେଁ। ଏବେ ଆମର୍ ପୁରାପୁରି କମ୍ପ୍ଲିଟ୍ ହେଇଯାଇଛେ ଆମର୍ ଚଟନି। ତ ଏବେ ମୁଇଁ ଗୋଟେ ଗିନାରେ ବାହାର କରିଦେବି। ଯଦି ଇନେ ଆପଣଙ୍କର ପରିବାର ଯଦି ବଡ଼ ଅଛନ୍, ତ ଆପଣ କ୍ୱାଣ୍ଟିଟି ବଢ଼େଇ ପାରବେ। ଟମାଟର ଦୁଇଟା ନେଇଯିବେ, 2 ଚାମଚ ଧନିଆ ନେଇଯିବେ, ଲେସୁନର କ୍ୱାଣ୍ଟିଟି ଟିକେ ବଢ଼େଇ ଦେବେ, ଆଉ ଲଙ୍କାଟା ଆପଣଙ୍କର ହିସାବରେ ଆପଣ ନେଇପାରବେ। ଯଦି ରାଗ ପସନ୍ଦ ହେ, ତ ବେଶୀ ବି ନେଇପାରବେ, ଯଦି ରାଗ ପସନ୍ଦ ନାଇଁ, ତ କମ୍ ବି ନେଇପାରବେ। ଆଉ ଇନେ ଦେଖିପାରୁଥିବେ, କମ୍ ସାମାନରେ ଆମର୍ ଚଟନି ବନିକରି ରେଡି ହେଇଯାଇଛେ। ଆପଣ ଇଟା ସବୁଥିରେ ଆପଣ ଖାଇପାରବେ, ଭାତ ସାଙ୍ଗେ ବି ଖାଇପାରବେ। କିନ୍ତୁ ଆପଣ ଯଦି ପିଠାରେ ଖାଉଛନ୍, ଚକୁଲି ପିଠା ହଉ, ୟା ତ ଢୋକଲା ହଉ, ୟା ତ ଦୋସାରେ, ୟା ତ ଆପଣ ଇଟଲିରେ ଖାଇପାରବେ, ୟା ତ ରୁଟି ପରଟା ସାଙ୍ଗେ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଆପଣ ବି ଘରେ ଟ୍ରାଏ କରବେ ଆଉ ମତେ କମେଣ୍ଟ କରବା ଲାଗି ନି ଭୁଲବେ, ତାକି ମୁଇଁ ବି ଜାନି ପାରବି କି ମୋର୍ ରେସିପି ଆପଣକେ ବହୁତ ବଢ଼ିଆ ଲାଗ୍ସି, ଆପଣ ବି ଘରେ ଟ୍ରାଏ କରିଛନ୍, ତ ମତେ ବି ବହୁତ ଖୁସି ଲାଗବା। ତ ଆଜିର ଏଇ ରେସିପି ସରି ଯାଇଛେ, ଆଶା କରୁଛେଁ ଆଜିର ରେସିପି ଭଲ୍ ଲାଗିଥିବା। ତ ଆଜି ରହେଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। ରହେଲି, ବାଏ ବାଏ।